ଗୋଟିଏ ରେଳଗାଡ଼ି ଘଣ୍ଟାକୁ 60 କିମି ବେଗରେ ଅପରାହ୍ନ 1:45ରେ ଷ୍ଟେସନ ଛାଡ଼ିଲା, କେଉଁ ସମୟରେ ଏହା 165 କିମି ଅତିକ୍ରମ କରି ପହଞ୍ଚିବ? ଆମ ନବୋଦୟ ପ୍ରବେଶ ପରୀକ୍ଷା ହଉ କି ଆଦର୍ଶ ପ୍ରବେଶ ପରୀକ୍ଷା ହଉ, ଇ ପ୍ରକାର କ୍ୱେଶ୍ଚନ୍ ଗୁରା ସବୁ ବର୍ଷ ଆସୁଛେ। ଆସ, ଇ ପ୍ରଶ୍ନକେ ଆମେ ସଲ୍ଭ କର୍ମା ଆଉ ଜାନ୍ମା। ପହେଲା ପ୍ରଶ୍ନକେ ବୁଝମା। ପ୍ରଶ୍ନ ଯଦି ବୁଝି ପକାମା, ତ ଆମକେ କରବାର୍ ଲାଗି ବହୁତ ସହଜ ହେବା। ଇନ ଗୁଟେ ରେଲଗାଡ଼ି ଅଛେ, ଯାହାର ଘଣ୍ଟା ପ୍ରତି ବେଗ 60 କିଲୋମିଟର, ମାନେ ଘଣ୍ଟେ ସେ 60 କିଲୋମିଟର ଯାଉଛେ। ବେଲେ ସେ 1:45ରେ ଗୁଟେ ଷ୍ଟେସନ ଛାଡ଼ି, ତାମାନେ ଗୁଟେ ଜାଗାରୁ ସେ ବାହାରିଛେ, ଆରୁ 165 କିମି ଯିବାର୍ ଲାଗି ତାକେ କେତେ ସମୟ ଲାଗଲା? ଯଦି 1:45 ମିନିଟ୍ରେ ବାହାରଲା, ବେଲେ 165 କିମି ଯିବାର୍ ଲାଗି କେତେ ସମୟ ଲାଗଲା ପଚରୁଛେ। ବେଲେ ଆମେ ଯଦି ଏ 165 କିମି ଯିବାର୍ ଲାଗି ତାକେ କେତେ ସମୟ ଲାଗୁଛେ ଯଦି ଜାନି ପକାମା, ବେଲେ ଆମେ ଉତ୍ତର ପାଇଯିମା। ଯେନ୍ତା ଇନ ଉତ୍ତର ଗୁରା ଅଛି, ଅପରାହ୍ନ 1:45 ହେବା, କି ଅପରାହ୍ନ 4:15 ହେବା, ସରି, ଅପରାହ୍ନ 3:45 ହେବା, କି ଅପରାହ୍ନ 4:15 ହେବା, ଅପରାହ୍ନ 4:30 ହେବା, ଅପରାହ୍ନ 6 ବାଜିବା, କେନ୍ଟା ହେବା ଦେଖମା। ପହେଲା ଆମେ 165 କିମି ଯିବାର୍ ଲାଗି କେତେ ସମୟ ଲାଗୁଛେ ଦେଖମା। କିନ୍ତୁ ଇନ ଦେଇ ଦେଇଛେ ଘଣ୍ଟା ପ୍ରତି ବେଗ 60 କିମି, ମାନେ ଗାଡ଼ିଟା 60 କିମି ଯିବାର୍ ଲାଗି 1 ଘଣ୍ଟା ଲାଗୁଛେ। 60 କିମି ଯିବାର୍ ଲାଗି ଘଣ୍ଟା ଲାଗୁଛେ, ବେଲେ ଆମେ ଘଣ୍ଟାକେ ନା ମିନିଟ୍ ବନାମା, ବେଲେ ଆମେ ଉତ୍ତର କରିପାରମା। ମାନେ 60 କିମି ଯିବାର୍ ଲାଗି ତାକେ 60 ମିନିଟ୍ ଲାଗୁଛେ। 60 କିମି ଯିବାର୍ ଲାଗି 60 ମିନିଟ୍ ଲାଗଲା। ତେଣୁ ଉତ୍ତର ଆମେ ଇଜିଲି ପାଇଯିମା। 165 କିମି ଯାଇଛେ ସେ, ମାନେ 165 କିମି ବି ତାପରେ 165 ମିନିଟ୍ରେ ହିଁ ଯାଇଛେ ସେ। 60 କିମି 60 ମିନିଟ୍ରେ, 165 କିମି 165 ମିନିଟ୍ରେ। ମାନେ ଏଛେନ୍ ଆମେ 165କେ ଘଣ୍ଟା ବନାମା ବେଲେ ଆମେ ଉତ୍ତର ପାଇପାରମା। 165କେ ଘଣ୍ଟା ବନାମା ବେଲେ ଆମେ କାଁ କରବାର୍ ପଡ଼ବା? 60 ମିନିଟ୍ ସମାନ 1 ଘଣ୍ଟା, ମାନେ 165କେ 60 ସେ ହରଣ କରମା। ଟିକେ ଧ୍ୟାନ ଦେଇକି ବୁଝବ, ଜାଣିପାରବ। 60 ଏକେ 60, 60 ଦୁଗୁନେ ହେବା, 60 ଦୁଗୁନେ 120, 5କେ 5, 5 ଶୂନ ଗଲା, 5 ଉହ୍ଲେଇ ଗଲା, 6ରୁ 2 ଗଲେ 4, 1 କଟିଗଲା। ଧ୍ୟାନ ଦିଅ, ଇ 45 ଯେନ୍ ଭାଗଶେଷ ବଚଲା, ଇଟା ମିନିଟ୍ ଏ। ଆଉ ଯେନ୍ 2 ଭାଗଫଲଟା ଘଣ୍ଟା ଏ। ମାନେ ଇନୁ କାଣା ଜାନଲା ଆମେ? 165 କିଲୋମିଟର ଯିବାର୍ ଲାଗି ଗାଡ଼ିକେ 2 ଘଣ୍ଟା 45 ମିନିଟ୍ ସମୟ ଲାଗଲା। 2 ଘଣ୍ଟା 45 ମିନିଟ୍ ଜାନିଥ। ବେଲେ ସେ କେତେବେଳେ ଷ୍ଟେସନ ଛାଡ଼ିଛେ? 1 ବଜିକରି 45 ଷ୍ଟେସନ ଛାଡ଼ିଛେ। ସେ 2 ଘଣ୍ଟା 45 ମିନିଟ୍ 165 କିଲୋମିଟର ଯାଇଛେ। ବେଲେ କେତେବେଲେ ପହଞ୍ଚିଲା, କେନ୍ତା ଜାନମା ଦେଖ। ବତଉଛେ ମୁଇଁ। 1 ଘଣ୍ଟା 45 ମିନିଟ୍ ଯୋଗ 2 ଘଣ୍ଟା 45 ମିନିଟ୍ କର୍ମା ଆମେ। କାଏଁ, 1 ଘଣ୍ଟା 45 ମିନିଟ୍ ବାହାରିଥିଲା, ସୋ 2 ଘଣ୍ଟା 45 ମିନିଟ୍ ତାକେ 165 ଯିବାର୍ ଲାଗି ଲାଗଲା, ଇଟା ଯୋଗ କଲେ ବାହାରବା। ଦେଖ, ଇନ ମିନିଟ୍ ମାନକେ ଯୋଗ କଲା ବେଲେ ଗୁଟେ ଜିନିଷ୍ ଧ୍ୟାନ ଦେବ, ଇନ ଯଦି 5 5 10 0 ଲେଖିଦେମା ଆମେ, ଇନ 4 4 8 1 9 ଲେଖିଦେଲେ ଇନ ଭୁଲ ହେଇଯିବା। ପ୍ରାୟ ଆମର୍ ଛୁଆମାନେ ଇ ଜିନିଷଟା ଭୁଲ କରିଦେସନ୍, ଜାନି ନି ପାରନ୍। ଇନ ଭୁଲ ହେଇଯାଏସି। ଇନ ଆମେ ଘଣ୍ଟାର କାମ କରୁଛୁଁ, ଇନ 90 ମିନିଟ୍ ହେଇଗଲେ ଭୁଲ ହେଇଯିବା ଆଜ୍ଞା। ହେଥିଲାଗି ଆମେ ଏଇଟା ଏନ୍ତା ଲେଖୁ। ଇନ ଟିକେ ଜିନିଷକେ ଖାଲି ଧ୍ୟାନ ଦେବ। ଇନ 45 ମିନିଟ୍ ଅଛେ, 45 ମିନିଟ୍, 45 ମିନିଟ୍, 90 ମିନିଟ୍ ହେଲା। 90 ମିନିଟ୍ ମାନେ କାଣା? 90 ମିନିଟ୍ ମାନେ 1 ଘଣ୍ଟା 30 ମିନିଟ୍ ହେ। 90 ମିନିଟ୍ ମାନେ 1 ଘଣ୍ଟା 30 ମିନିଟ୍। ମାନେ ଆମେ ଇ ମିନିଟ୍ ପାଲେ 30 ଲେଖମା, ଘଣ୍ଟା ଇନକେ ଆଏବା। ଇନ 1 ଘଣ୍ଟା, 2 ଘଣ୍ଟା, 3 ଘଣ୍ଟା, 4 ଘଣ୍ଟା। 4 ବଜିକରି 30 ମିନିଟ୍, ମାନେ 4 ଘଣ୍ଟା 30 ମିନିଟ୍ ହେଲା। ଆମର ଉତ୍ତରଟା 4 ବଜିକରି 30 ମିନିଟ୍ ଥି ସେ 165 କିଲୋମିଟର ଜାଗାକେ ପହଞ୍ଚି ପାରବା। ମାନେ 1 ବଜି 45 ମିନିଟ୍ ବାହାରଲା, 2 ଘଣ୍ଟା 45 ମିନିଟ୍ ପରେ ସେ 4 ବଜିକରି 30 ମିନିଟ୍ ଯେତେବେଲେ ହେଇଥିଲା, ସେ 165 କିଲୋମିଟର ଅତିକ୍ରମ କରିଛେ। ମାନେ ଆମର ଉତ୍ତରଟା କେନ୍ଟା ହେବା? 4 ବଜିକରି 30 ମିନିଟ୍, ଅପରାହ୍ନ 4 ବଜିକରି 30 ମିନିଟ୍। ଇଟା ଅପରାହ୍ନ 4 ବଜିକରି 30 ମିନିଟ୍, ଇଟା ରାଇଟ୍ ହେ, ଇଟା ଆମର ଉତ୍ତର ହେ। ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଜରୁର ଲାଇକ୍ କରବ, ଆଉ ସେୟାର ସବସ୍କ୍ରାଇବ୍ କଲେ ତ ବହୁତ ଖୁସି ଲାଗବା। ଆଉ ଯଦି କିଛି ଡାଉଟ୍ ବି ରହେଲା, ତ ଜରୁର କମେଣ୍ଟ କରି ପଚରାବ। ଧନ୍ୟବାଦ।